ଦେଖ, ଦେଖ, ଦେଖ। ଛୁଆମାନକେ ପାଠ ପଢ଼େଇ ଚାଲବେ ବୋଇଲେ ମୋବାଇଲ ଦେଖୁଛନ୍। କାଣା କହିମି ଆଜିକାଲି ଛୁଆମାନଙ୍କର କଥା। रुको जरा, सबर करो, बोला धक्का मुक्की नहीं करने का, आराम से ले। ହାଏ ସାଙ୍ଗମାନେ, ୱେଲକମ୍ କରୁଛେଁ ମୋର୍ ଛୋଟ ଗୁଟେ ମିନି ବ୍ଲଗ୍‌କେ। ଚାଲ ଦେଖମା ମୁଇଁ କେନ୍ ଜାଗାରେ ରହେସିଁ। ए, गाड़ी स्टार्ट कर। ଆରେ ହେତେ ବି ହରବର ହେବାର୍ ନି ନା, ଧୀରେ ଧୀରେ ଦେଖମା। ତ ଦେଖ, ଦେଖି ପାରୁଥିବେ ମୁଇଁ ଇ ଜାଗାରେ ରହେସିଁ। ଯେନ୍ ଭାଇମାନେ ବି ରହେବାର୍ ଲାଗି ଚାହୁଁଛନ୍ ରେଣ୍ଟ, ମତେ ଟିକେ କଣ୍ଟାକ୍ଟ କରବ। ଇ ରୁମ୍ ମାନେ ସବୁ ଖାଲି ଅଛେ, ଦେଖି ପାରୁଥିବେ। ଆସିକରି ଆରାମ ରହିପାରବେ କମ୍ ପ୍ରାଇସ୍‌ରେ, ବହୁତ କମ୍ ଟଙ୍କାରେ ଦଉଛନ୍ ରୁମ୍ ରେଣ୍ଟ। ଆଉ ଭାନିପାଟନାରେ ବହୁତ ଶସ୍ତାରେ ମିଲସି। ଦେଖୁନ୍, ଇଟା ଗୁଟେ, ସେଟା ଗୁଟେ ରୁମ୍ ଖାଲି ଅଛେ, ଦେଖି ପାରୁଥିବେ। ଆଉ ଇ ଜାଗାରେ ବହୁତ ମେଲା ଅଛେ, ଯେନ୍ଟାକି ପ୍ୟାଣ୍ଟ ସାର୍ଟ ସଫା କରିପାରବ, ସବୁ କାମ କରିପାରବ। ତାର୍ ସାଙ୍ଗେ ବାଥରୁମ୍ ବି ଅଛେ, ଏସି ଫେସିଲିଟି ବି ଅଛେ। ଯେ ଯଦି ଚାହେବ ଏସି ବି କନେକ୍ଟ କରିପାରବ। ଲାଇନ୍ ବିଲ୍ ନିଜେ ପେ କରବାକେ ପଡ଼୍ସି। ଇଟା ଗୁଟେ ଦେଖିଥିବେ, ଛୋଟ ଗାର୍ଡେନଟେ ଅଛେ, ବଗିଚା, ଯେଟା ବହୁତ ପନିପରିବା ବି ମିଲସି। ଆଉ ଇଟା ହଉଛେ ମୋର୍ ରୁମ୍, ମୋର୍ ରୁମ୍ ଏନ୍ତା ଥିସି, ଦେଖୁନ୍। ଆଉ ଇଟା ହେଲା ମୋର୍ ରୁମ୍, ମୋର୍ ରୁମ୍‌କେ ଯିମା ଚାଲ ଭିତରକେ। ତ ଇଟା ହେଲା ମୋର୍ କିଛିଟା ପ୍ୟାଣ୍ଟ ସାର୍ଟ ଟାଙ୍ଗି ଦେଇଛେଁ ଉପରେ, ରଖବାର୍ ଲାଗି ଜାଗା ନାଇଁ ନା। ଇଟା ହେଲା ମୋର୍ ବେଡ୍, ଇଟା ହେଲା ମୋର୍ ଷ୍ଟଡି ଟେବୁଲ୍, ଯେନ୍ଟାକି ପଢ଼ାପଢ଼ି କରସିଁ। ଆଉ ଦେଖିପାରୁଥିବେ, ଆଉ ଇଟା ହେଲା ମୋର୍ କେତେଟା ବୁକ୍ ଯେନ୍ଟାକି ଅଛେ। ଆଉ ଇଟା ହେଲା ମୋର୍ ରୁମ୍, ଯେନ୍ଟାକି ଏନ୍ତା ଦିଶୁଛେ। ଆଉ ଯେମାନେ ବି ଇ ରୁମ୍‌ରେ ବି ରହେବାର୍ ଲାଗି ଚାହୁଁଛ, ସେମାନେ ମତେ କହେବ, କଣ୍ଟାକ୍ଟ କରବ। ଇ ରୁମ୍‌ରେ ମୁଇଁ ରହେବାର୍ ସାଙ୍ଗେ ସାଙ୍ଗେ ଆର୍ ବି କାଏଁ କାଏଁ କାମ୍ କରସିଁ, ଚାଲ କହୁଛେଁ। ଦେଖି, ଯେନ୍ଟାକି ସୋର୍ ପିଇଥିବେ, ମୋର୍ ୟୁଜି ସରିଗଲା। ତାପରେ କରସିଁ ମୁଇଁ କମ୍ପ୍ୟୁଟର, ତାପରେ ପଢ଼ାସିଁ ମୁଇଁ ଟିଉସନ୍। ତ ଚାଲୁନ୍ ଆମେ ଟିଉସନ୍ ପଢ଼ି ଯିମା। ତ ଆସିଗନି ଗୁଟେ ଏଇଟା, ଯେନ୍ଟାକି ପର୍ସନାଲ୍ ଟିଉସନ୍ ପଢ଼ାସିଁ ଦୁଇଟା ଛୁଆକେ। ଛୁଆମାନେ ବହୁତ ଭିଆଇପି ଏ, ଦେଖିପାରୁଥିବେ, ଖଟ୍‌ରେ ଶୁଇଛନ୍। ଆର୍ ପଢ଼ି ଚାଲ ବୋଇଲେ ଆଜି ନାଇଁ ପଢ଼ୁଁ ନା ସାର୍ ବୋଲି କହୁଛନ୍। ଯେନ୍ଟାକି ଦେଖୁନ୍, ଦୁଇ ଜଣ, ଗୁଟେ ମୋବାଇଲ ଦେଖୁଛେ ସିଆଡ଼େ ବସଲା, ଗୁଟେ କିଏ ଡାକଲା ଯେ ଦୌଡ଼ି ମୋବାଇଲ ଦେଖିଗଲା। ଆର୍ ମୋର୍ କଥା କିଛି ଶୁନବାର୍ ନାଇଁ ମାନେ, କାଇଁ ବୋଇଲେ ଭିଆଇପି ଛୁଆମାନେ। ତ ଇ ଦୁଇଟା ପଢ଼ାସି, ଇ ଦୁଇଟାର ପଢ଼ାବାର୍ ରେଟ୍ କେତେ ଯେ ଆପଣମାନେ କହେବେ। ତାପରେ ନେକ୍ସଟ ଦେଖମା ଆର୍ ଗୁଟେ ଟିଉସନ୍, ଯେନ୍ଟାକି ସବକେ ମିଶିକରି ଶକ୍ତିନଗର ପଡ଼ାର ଛୁଆମାନେ ପଢ଼ୁସନ୍। ଦେଖିପାରୁଥିବେ, ଇ ଜାଗାରେ ଏତେଟା ଛୁଆ, ଏତେ ଛୁଆକେ ବି ପଢ଼ାସି, ଏମାନେ ବସିଛନ୍, ଦେଖିପାରୁଥିବେ। ଆଉ ଇଟା ହେଲା ରୁମ୍ ରେଣ୍ଟ ନେଇକରି ପଢ଼ାବାକେ ପଡ଼୍ସି। ଆଉ ଇଟା ସବୁ ଏକ୍ସଟ୍ରା ଏକ୍ସଟ୍ରା, ସବକର୍ ପ୍ରାଇସ୍ ସମାନ ନି ଥାଏ, ଏକ୍ସଟ୍ରା ଏକ୍ସଟ୍ରା ଥିସି, ଯେନ୍ଟାକି ଗାଁ ଗହଲିର ଟିଉସନ୍ ଦେଖିପାରୁଥିବେ। ଆଉ ଇନ ଏତେଟା ଅଛନ୍, ଆଉ ଇନ ଟିକେ ବଡ଼ ବଡ଼ ପିଲାମାନେ ଅଛନ୍, ଯେନ୍ଟାକି ଦେଖୁନ୍, ଇନ ବି ଅଛନ୍ କେତେଟା ବଡ଼ ବଡ଼ ପିଲାମାନେ, ଯେନ୍ ପିଲାମାନେ ଦେଖିପାରୁଥିବେ। ଟାସ୍କ କରି ଦେଇକରି ଯାଏସିଁ ବେଲେ ଉତରଥିସନ୍, ମତେ ଦେଖଲା ପରେ ପିଲାଟା ଖାତା ଝୁରି ଆନସି। ସମସ୍ତେ ଟିକେ ବାଏ କହିଦିଅ ପିଲାମାନେ। Thank you ଏତେ ଦେଖିଥିବାରୁ ମୋର୍ ଭିଡ଼ିଓ। ନେକ୍ସଟ ଦେଖମା ମୋର୍ କମ୍ପ୍ୟୁଟର ସେଣ୍ଟର।